ରାଧିକା ଚଞ୍ଚଳ। ଆର୍ ପଚାରନ୍ତି ରାଇ କି କାରଣେ ତହି, ଆଲେ ପଚାରନ୍ତି ରାଇ ମକର କି କାରଣେ ତହି, ମକର ଲୋ ସଖୀରେ କି ନିମନ୍ତେ ବିଜେ କଲ। ଯେନା ହୋ ମକର, ମା କାଲେ ନାଇଁ କି ବେଲେ ନାଇଁ, ଏତେ ନିଶା ରାତି ତମେ କେନ୍ତା ଆସ୍ଲ ଲୋ? ଆର୍ କାଲେ ନି କି ବେଲେ ନି ହେତା କାଁ ନା ଗୋ? ହେ ଟେରନ୍ଟା ହେନେ ପେଞ୍ଜ ହେଲା ବଲେ ଆମକୁ ଲେଟ୍ ହେଲା ନା ଗୋ। ହଁ। କେନ୍ତା ହେଲା? ଏ ଟେରନ୍ଟା ହେନେ କେନ୍ ସାଲେ ଗୁଟା କେରେ? ହଁ, ନି, ନି। ଏ ଖଲିଆପାଲି ଷ୍ଟେସନରେ। ଖଲିଆପାଲି ଷ୍ଟେସନରେ ଦି ମାଇଝି ମାନେ ବଢେ କୋନ ବଗିଥିନୁ ନା ଗୋ। କେସିଙ୍ଗାରୁ ପଲେଇ ଆନୁ ଲୋସିଙ୍ଗା ତକ୍। ଲୋସିଙ୍ଗାରୁ ଟିକେ ଟିକେ କରି, ଟିକେ ଟିକେ କରି ହଲାଲା। ଟିକେ ଟିକେ କାରେ ଜହ ଜହ ହଲେଛେ ଆରୁ। ହଏ ଗୋ, ଏଇ ପାଖକେ ପାଖକେ ଆସଲା କାନ ଜହ ହଲାଲା। ହଁ। ତାପରେ ହେନେ କେନ୍ତା ହଲୁଛେ ରେ ବୋଲୁଛେ ମୁଇଁ। ଗାଡ ସାଡ ପେଞ୍ଜ ହେଇଥିଲା ନା। ହଁ। ହେନୁ ଇଟା ମକର ଚାଲି ଚାଲୁ ଯାଏ, ସକାଲ ପାଲା ତୁମର ଘରକେ ଆନୁ, ଗୁଟେ କବାର ପଡଲା ଆଇଲି। କବାର ଗୁଟେ କରି ଲାଗି। କାଁ କବାର ପଡଲା ଲୋ? ବେଶୀ କହ ବେଲେ କହମୁ ନା, ହେନ୍ତା କହ ବେଲେ କହମୁ, ନି କହ ବେଲେ ନି କହ, ହେନ୍ତା ତୁମର ଆମର ଖୁସି ଖବର ରେ। କାଁ କଥା କହ ନାଇଁ ଯେ? ଆଇ କେଜି କେତେ ଔଷଧ ହେବୁ? ଓ ସଜନୀ ମାନଙ୍କର କଥାରେ ଶୁଏଁ ଶୁନ କାଁ କହ ନାଇଁ ଯେ, କାଁ ହେଲା ଯେ? କହିଦେସି। କାଁ କରି ସତ୍ କଥାକେ କାଁ ଡର ଆର୍ ଭଲ୍ ବାଟକେ କାଁ ହରବର କାଁ? କହେମି? ଆଗୋ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। ଏ ଗୁପତ କଥା ବଇଲେ କଲେ କଲେ କହ ଲୋ, ଆମା ନନୀ ଜାନଲେ ମତେ ବାର ନାମ ଦାଗ ଦେସନ୍। ତୁମ ନନୀ ଘରେ ଅଛେ ଭାଇ? ଅଛନ୍ ତ, କାହିଁ ଯିବେ, ଘରେ ଅଛନ୍। ବଟେଇଥିଲ ପରେ। କିଏ କହୁଛି? ମା, ଫେର୍ ଛାର୍ରି କଲ ଗାଁରେ? ମା ଗୋ, ପଢୁଛନ୍। କେତେ? ଇ ବର୍ଷ +2 ଫାର୍ଷ୍ଟ ଇୟର ପଢୁଛନ୍। ଇ ତାକର୍ ନନୀ ପୁରା ପ୍ଲାଷ୍ଟିକ ଫାର୍ଷ୍ଟ ଇୟର ପଢୁଛେ। କେତେ? Plastic first year. Plastic first year? First year, ହଁ, ହଁ। ପ୍ଲାଷ୍ଟିକ ନାଇଁ ଲୋ, +2 ଫାର୍ଷ୍ଟ ଇୟର ପଢୁଛନ୍। ମୁଇଁ ବି ତ ନା ପ୍ଲାଷ୍ଟିକ ଫାର୍ଷ୍ଟ ଇୟର ପଢେ। ଭଲ୍ କ୍ଲାସ କରୁଛେ। ହଇ ଖେଜି। ନା ରେ, ହେତାର ଦିହେଁ ବେମାର ଅଛେ ଯେ, ଯାହିଁ ଗଲେ ଖଟାପନା ନେଇ ଯିବାର, 3 ଦିନ ଛାଡ଼ରି। ହଁ। ହଇ ଖେଜି। ପଚରେ ଦେ କି ପୁରସିଂ ଗାଁରେ। ପୁରସିଂ? କେନ୍ଟା ପୁରସିଂ? କେନ୍ ଗାଁ ଅଛି ନା? ମୁରସୁଡ। ହଁ, ଇ ଗାଁ ଥି ପଚରେ ଦେଖ। ଆଠଟା ଦଶଟା ଘଇତା କଲୁନ, କେଭେ କେ ମତେ ଛାଡ଼ରିନି ବୋଲେ ତାଇ। କେତ ଘର ଗଲନ? 10 ଘର ଗଲନ। ଆର୍ ଦୁଇ ହେଲା ଫୁଟବଲ ଟିମ୍ ହେବା। ନା ଗୋ? ଇମା ସମସ୍ତେ ଜାନିଛନ୍ ନା ଗୋ? ଆଗୋ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। କହ ତ, କାଁ ବୋଲିଛନ୍ ଯେ କହ। ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଓହୋ, ନନ୍ଦ ନନ୍ଦନ ବୋଲେ ସେ ଇ ଗୋପପୁରର ସେ କାହ୍ନୁ କା? ଆଲୋ ମକର, ହେ ପିଲା ଘରକୁ ମୁଇଁ ଭଞ୍ଜା ବଲସି ରେ, ହାଇ ପରଦିନ ତାଙ୍କ ଘରକେ ମୁଇଁ କୁନୁଆ ଯାଇଥିଲି। ଯାଇଥିଲି ଯେ ହେ ପିଲା ସାନଟେ ଥିଲେ, ଏଡ଼ିକିଟେ ଥିଲେ। ହଁ, ଯେ କାଁ ହେଲା? ଏଡ଼ିକିଟେ ଥିଲେ ଯେ, ଯାଇଥିଲି ଯେ ମୋର୍ ପନତ କାନିକେ ଧରିଥନ୍। ଆରେ ମାଇ ମାଇ ବୋଲି, ମାଇ ମାଇ ବୋଲି ମୋର୍ ଚାରି ତରା କିନ୍ଦ୍ରି ପୁଡୁଥନ୍, ବଡ଼ା ହଜିଆଟା ହେ ଛୁଆ। କିନ୍ଦ୍ରିଲା, କିନ୍ଦ୍ରିଲା, ଆର୍ କେନ୍ତା ପଛଆଡ଼େ ଚାବି ଦେଲା। ଏ ବଡ଼ା ଚାବୁଟା ହେ ଛୁଆ। କାଁ ବୋଲିଛନ୍ ମୋର୍ ଭଞ୍ଜା? ଆଗୋ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତମର ଭଞ୍ଜା କାଁ ବୋଲିଛନ୍? ତୁମଠାରେ ତାଙ୍କର ରହିଛେ ମନ, ସେ ତ ପୁରୁଷ ଭ୍ରମର। କାଁ ବୋଇଲ? ତୁମଠାରେ ତାଙ୍କର ବୋଲିଛେ ମନ, ସେ ତ ପୁରୁଷ ଭ୍ରମର। ହେଇ, ହେଇ! ହେଇ, ଖାଇ ପଟରଟା ହେଇ ମାରବୁ ଯେ ବିଟପି ଅଲକ୍ଷଣୀ ନଷ୍ଟ ଚରିତ୍ରା। ନାହରା କଥା କହି ଅଛି ରେ, ହେଇ ଖାଇ ଗଣେଶ୍ୱରର କନିଆ। ଦେଖ ଗୋ, ଇ ମିଶ୍ରର କନିଆକେ ଦେଖ। ଦେଖ ଗୋ, କହ ବଏଲା, ମୁଇଁ କହେଲି ଯେ ତୋର ଇଚ୍ଛା ଲୋ ଯେ ହଁ କର୍ମା, ମୁଇଁ ତୋର ଗାଲି ଲାଗି ନାଇଁ ଆସେ। ଆମେ ତୋର ଚାହା ପାନି ବି ଦରକାର ନାଇଁ। କାଁ ବଏଲି? ମାମୁଁ ଗୋ, ମୁଇଁ ଯେ କାଁ କଥା କହେବେ ଗା ବୋଲି ମୁଇଁ କେଡ଼େ ମନେ ଧ୍ୟାନ ଶୁନୁଛେଁ। ହଁ। ହେଁ? କାଁ ବଏଲା ଯେ ରେ ମା? ସେ ମୋର୍ ଭଞ୍ଜା ମତେ ଭଲ୍ ପାଏବେ ଯେ ନାହରା କଥା କହି ଆଇଛନ୍, ସେ ମୋର୍ ଯଶୋଦା ନାନୀର ପୁଅ ପରେ ମତେ ଭଲ୍ ପାଉଛନ୍। ଦେଖ ତ, ନାହରା କଥା କହି ଆଇଛେ, ହେ ହାଇ ଖାଇ ବାଙ୍ଗରି ବହୁ। ଆହା, କେଡ଼େ ଲୋକକେ କେଡ଼େ କଥାଟେ କହିଦେଲା ନା ଗୋ। ବାଙ୍ଗରି ବୋଲୁଛେ, ମୋର୍ ଘରେ ତ ମତେ କେଭେ ନି ବାନିବା। ହଁ। ତୁଇ ବାନିଲେ କାଁ କରବୁ, କାଁ ବଏଲୁ? ଦେଖ ଗୋ, କାଁ ହେଲା? ଲୋକ୍ କବାର ବୋଲେ ଲୁକର କବାର କରି ଯାଏସନ୍। ହଁ। ମତେ ଇ ଗାଁରେ ମତେ ନମ୍ବରଦାର ରଖିଛନ୍ ଯେ ବୋଲସନ୍, ତୁଇ ଭୁତିଆର ନୁର ଗଲେ ମୋର୍ ଦୋଷ ଯେ ସେ କବାର କରୁନି କରୁ। ହଁ। କାଁ ବୋଇଲି? ଏ କରବା କି ନି କରବା ଯେ କେ ଜାନେ? ହଁ, ଏତ୍କି ଗୁଟେ କଥା ହେନ୍ତି ଆଜ୍ଞା ଆଇଛୁ ମେଲା ହାତ ହନେ ହନେ ହେଟା ବୋଲେ ହଁ କରୁନି। କାଣା କାଣା ଆନିଥିଲେ ଖାଇଥିଲା ଭେଲ୍ ମନ ବୁଝିଥିତା। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ତମେ ଜନା ଯେ ପିଲାନେ ରହେବ, ମତେ କାଁ ଯେ କହି ଆଇଛ ଭାଇ? କହେନି ହେ ରାଣୀର ପକେ, ମତେ ଦିନା ଦୁହେଲେ ରଗ ରେ ବେଲେ ନି ବୋଲା ପଚରା। ପଚରା କହେଲି ନା ଗୋ। ଏ, ନହେଲେ ମୋର୍ ମନ ଥିଲା ଉଛୁନ ଛୁନ ଆର୍ ଡେଲି ରାନ୍ଧି କରି ଦେଇଥିଲି ଖାଲି ଝୁନଗା ତୁ। ଏ, ନା ଗୋ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ମକର ଲୋ। ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ପଟରଟା ମରି ଯାଏ ତ ବୋଲେ ଆମେ ହାତ ସୁକାର ହେତୁ ରେ ଭାଇ ଖାଇ। ନାହଲା କଥା କହି ଆଇଛୁ ରେ ଭାଇ ଖାଇ, ଗଣ୍ଟକୁ ବି କାଣେ ଟେପେ। ଭାଇ ଖାଇ ଅଲକ୍ଷଣୀ ନଷ୍ଟ ଚରିତ୍ରା ବାଙ୍ଗରି ବହୁ। ଇନେ ଯେତେ ପିଲା ବି ତୁଇ ମତେ ନି ବାନୁଛୁ, ପୁଟକି ଯେ ନି ବୋଲୁଛୁ। ଇନେ ଯେତ୍କି ପିଲା ବି ଅଛନ୍, ମୋର୍ ଏନ୍ତା ପୁଟକି ମାଝି ଯେନ୍ ପିଲା ବିହା ହେଇଛେ, ହେ ପିଲା ହୁସିଆରଟା। ଆର୍ ଡେଙ୍ଗି ମାଝି ଯେନ୍ ଗାଡ଼ସା ବିହା ହେଲା, ଫାସେ ପଡ଼ଲା ହେଟା। କାଏଁଥି ଲାଗି କହେମି? ଯେନ୍ ପିଲା ପୁଟକି ମାଝି ବିହା ହେଇଛେ, ଦୁଇଟାର ମା ହଉ, ଚାରଟାର ମା ହଉ, ଆଠଟାର ମା ହଉ କି 10ଟାର ମା ବି ହଉ, ତୁଇ ଯେତେଲେ ଦେଖବୁ, ଗଏଁଟ ଏନ୍ତା ଦିଶୁଥିବା ନ। ଗଏଁଟ। ଏନ୍ତା ପୁଟକି ନା ଦିଶୁଥିବା ନ। ଏନ୍ତା, ଏନ୍ତା ଦିଶୁଥିବା ନ। ତୁଇ ଯେତେଲେ ଦେଖବୁ, ନଲକୁଆଁରୁ ପାଏନ୍ ଆନୁ କି ବୋରିଂରୁ ଆନୁ କି ନଦୀରୁ ଆନୁ କି ବନ୍ଧୁ ବି ଆନୁ। ହଁ। ଏନ୍ତା ଖାକେ ଧରିଥିବା ଆର୍ ଏନ୍ତା ପିଲାମାନେ ସାଇଡରେ ଥିବେ ବି ନି କି, ତାର୍ ଏକ୍ସନ କାଣା ଦେଖବୁ? ହଁ। ଏଟା ପୁଟକି ମାଝି କେତେଲେ ନଇଁବ ନାହିଁ। ଆର୍ ଡେଙ୍ଗିଟା? ଡେଙ୍ଗି ମାଝି ଯଦି ବର୍ଷେ ଖଟଲା ଗୁଟକର ମା ଯଦି ହେଲା, ଆର ବର୍ଷେ ହେଲେ ଗୁଟେ ପ୍ରୋବ୍ଲେମ ବଲ ତ। କାଣା? ପୁଟକି ମାଝି ଧରିକରି ଯଦି ଯାତ୍ରା ଦେଖି ଗଲ, ଆର୍ ହାତ ହୁତା ଛାଡ଼ି ଦେଲା, ଭାସି ଗଲ। ଆର୍ ଡେଙ୍ଗି ମାଝି? ଡେଙ୍ଗି ମାଝି ଧରିକରି ଯଦି ଯାତ୍ରା ଦେଖି ଯାଇଛ, ଅଚିନ୍ତା ଛାଡ଼ି ଦେବାର କିନ୍ଦ୍ରୁ ଥିବ। ମୁଇଁ ଘରେ ମୋର୍ ଭେତାକେ ପଟାସି, ଏ ଗାଡ଼ସା ତୋର ଖନ୍ଦେ ବଘମି ତ ଯାତ୍ରା ଦେଖି ନେଇ ଯାଉସି। ତୋତେ ପଣ୍ଡା ବସେଇକି ନେସି ଯା। ହଁ, ନେବାନି। ହେତାକେ ମିଶ୍ର ନେସି। କାହାକେ? ହେ ଦେ। ମୁଇଁ କାହାରିକେ ନାଇଁ ମା, ମୋର ଆର୍ କିଏ ଅଛି ନା? ଏ ମକର, ଗୁଟେ କଥା, ସବୁ ସରି ଆଇଲାନ, କାଁ କରି ଆଡୁ ସଡୁ ହେମା? ଗୁଟେ କଥା କହେମି? ଭଞ୍ଜା ବଚରା ଲୋକ୍ ଦଉଲ ମହଲ କରୁଛନ୍, ସୋମବାର ମଙ୍ଗଳବାର କରୁଛନ୍, କାଁ କରି ଅବୁଝା ହଉଛନ୍, ସେ ପିଲାକେ ଜର ହଉଛେ, ମତେ ଟଙ୍କା 1000 ଦେଇଛେ, ଆର୍ ମୁଇଁ ତମକୁ 500 ଟଙ୍କା ଦେମି, ତୁମର ହ୍ୱାଟ୍ସଆପରେ ପଠେଇଦେମି ତୁମର ଖାତାକେ। ଆରୁ 500 ଟଙ୍କା ବାଟେ ଖର୍ଚ୍ଚା କର୍ମା, ଗାଡ଼ି ଖର୍ଚ୍ଚା ମୁଇଁ ଦେମି, ଛେନାପୋଡ଼। ଭାଇ କେନ୍ ତୁଇ ଛେନାପୋଡ଼ ନି ଦେଖିଥିବୁ। କେତେ ଦୁମ୍ ରହିସି ଜାନିଛୁ? ନା ଗୋ, ହଁ, ଛେନାପୋଡ଼। ଏନ୍ତା ଖାଲି ଫାଡ଼ି ଦେବୁନି, ତାର୍ ଫର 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 କରୁଥିସି। ଯୋଉ ଦେଖି ଘାକ ପଲେଇ ଆସ, ମୋର୍ କଥା ମାନ, ତମକୁ ଜୁହାର। କିଛି ନାଇଁ, କେତେ ଦୂର ହେ ଗାଡ଼ି ଆଇଲା ନା। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, ଇ ପୁରସିଂ ଗାଁ ଲୁକେ ଶୁନ। ହଁ, ମୁରସୁଁ ଗାଁ। ନାଇଁ ଗୋ ମା, ନି ଜାନି ବେଟା। ଆଗୋ, କେନ୍ ଗାଁ ବୋଲୁ ବେଟା? କେନ୍ ଗାଁ ନ? ମୁରସୁଡ। ହଁ। ଆଗୋ, ଇ ମୁରସୁଡ ମୋର୍ ମା, ବାପା, କକା, ବବା, ଭାଇ ଦେଇ ଯେତେ ଅଛ, ସମସ୍ତେ ଶୁନ, ଏଇଟା ଗୁଟେ ପାପର ଚରିତ୍ର ପରି। ନାଇଁ ଲୋ, ଏଇଟା ପୁଣ୍ୟର କଥା କହିଆଇଛ, ହେନ୍ତା ଲାଗୁଥିବା ନା ତମକୁ? ଯେତେବେଲେ ଲକଡାଉନ ପଡ଼ିଗଲା, ସାରା ଓଡ଼ିଶାକେ ତାଲା ପଡ଼ଲା, ଏନ୍ତା ଲକ୍ ପଡ଼ିଗଲା। ଯେତେବେଲେ ଲକଡାଉନ ଖୁଲିଦେଲା, ପରହର ପକେ ପରହର ଝି, ଇହାଦେ ଦେଖିଲେ ଆର୍ ଘଡ଼କେ, କାଲକେ ଦେଖିଲେ ପରଦିନକେ, ଯେତେବେଲେ ଦେଖିବେ ତେଲେ ପରହର ପକେ ପରହର ଝି ବିହା କରୁଛନ୍। ଇଟା ପରେ ପାପର ଚରିତ୍ର ପରେ, ହେ ପ୍ରଭୁ, ତୁଇ ଥିଲେ ମୁଇଁ ବୁଝମି ନା ଗୋ ମା, ମାମୁ, ମାମୁ। ଇଟା ପରେ ପାପର ଚରିତ୍ର, ହେ ପ୍ରଭୁ। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଏକ, ଦୁଇ, ତିନ୍। ଚପାକ ଧନିଆ ଲାଙ୍ଗ ଛାଟ। ଭଞ୍ଜା ବୋଲୁଛେ। ହଁ। କୁକୁରା ପୁଷବ ମାଇ। ମାହାଜି ରଖବ ମାଇ। କୁକୁରା ପୁଷବ ଗଞ୍ଜା। ଘଏତା କରବ ଭଞ୍ଜା। ବାହ୍ମଣ ପିନ୍ଧା ପଏତା। ମତେ ବଲବ ଘଏତା। ନାଇଁ, ମତେ ନାଇଁ, ପଣ୍ଡାକେ ଆର୍ ମିଶ୍ରକେ। 100ଟା ବାହ୍ମଣ ଡାକବୁ, ଦାନ ଦେବୁ, ଦକ୍ଷିଣା ଦେବୁ, ଆଠଟା 10ଟା ତୁନ ତରକାରୀ। ହଁ, ହଁ, ହଁ। ଘରେ ବସିକରି ଖାଇବୁ, ଯେତକି ମୁକ୍ତି ହେବୁ। ହଁ। ହେ ଭଞ୍ଜାକେ ଘଏତା ବଲ, ଡବଲ ମୁକ୍ତି ହେବୁ। ହଁ। ହଁ, ନା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ତାଙ୍କ ନାମେ କହୁ ନ ପାଉ ଲଜା, ସେ ଅଟେ ବାଲ୍ୟ କୁମର। ନ ଜାଣି କାଳିଆ କହିଥିବେ ବା, ଆରେ ନ ଜାଣି କାଳିଆ କହିଥିବେ ବା, ଦୂତୀ କାଲୋ। ଭାଇ କାଇ ମନେ ନା କଲୁ ବିଚାର। ହଲେ ଏ ମକର, ତମେ ତ ଜାନୁଛ, ମୋର୍ ସ୍ୱାମୀ ଅଛନ୍, ମୋର୍ ସଂସାର ଅଛେ। ମୁଇଁ ଗୁଟେ ବିବାହିତା ନାରୀ, ତମେ କାଁ ହେଲେ ଯେ ଜାନି ଜାନି କରି ମୋର୍ ସତୀତ୍ୱକେ ନଷ୍ଟ କରବା ଲାଗି ଚାହୁଁଛ? ଆଗୋ, ଘରକେ କିହେ ନି କର, ପଇସା ଦେବ ଆର୍ ଯିବ। ନାଇଁ ଯ କିହେ, ଘରକେ ମାଗି ଯିମି। ହଁ, ଘରକେ ମାଗି ଗଲେ କାମ ରେଟ୍ ବଢ଼ବା ନା। ହଁ, ହଁ। ଘରକେ ଗଲେ 600 ଲେଖା। ହଁ, ଘରକେ ଗଲେ 600। ଦିଅ, ଦିଅ, ମତେ ଦିଅ। ହଁ। ଛୁଆ ମାନେ ଡବା ଖାଇବେ ଗୋ। ଡବା ଖାଇସନ୍। କାଁ ବୋଇଲ ମକର, ନି ବୁଝି ପାରଲି। ତମେ ତ ଜାନୁଛ, ମୋର୍ ସ୍ୱାମୀ ଅଛନ୍, ମୋର୍ ସଂସାର ଅଛେ, ମୁଇଁ ଗୁଟେ ବିବାହିତା ନାରୀ। ତମେ କାଁ ହେଲେ ଯେ ଜାନି ଜାନି କରି ମୋର୍ ସତୀତ୍ୱକେ ନଷ୍ଟ କରବା ଲାଗି ଚାହୁଁଛ? ଯେନ୍ ସ୍ୱାମୀ କରୁଛେ, ଦୁଃଖ ଯାଇକରି ଦାଦରେ ପଡୁଛେ। ବାସି ନେକେ ତତଲା ନେଇ। ଖଟ ଅଛେ, ପିଢା ନେଇ। ଖେତ ଅଛେ, ଖଲା ନେଇ। ଅଛେ ବଲବୁ? ହଁ। ବାସି ଭାତେ ମୂଷା ମରା ଦେଇ ଦେଇ ପଲେଇ ଯାଉ। ହଁ। ଏ ଦେଖ, ମୋର୍ ମୁଂସକେ ଦେଖ। ପେଟ୍ ଟିକେ ଡେରି ଦେବୁ, ଏ? ପଣ୍ଡା କାଁ ବଲବା କାଁ ଯେ? ନାଇଁ ଗୋ। ଆ ଦେଖ, ଆ ଦେଖ। ଆହାର ଅଛେ ବଫୁନି, ପେଟ୍ ଦେଖ, ତିନ୍ ଡଲା ଭାତ ହାବଡ଼େନି। ମୋର୍ ମୁଂସ ଧର୍ମେ ଦେଖ ତ ବୁଢ଼ୀ ଠାଟ। ମୋର୍ ଘଏତା ଘିନି ଦଉଛେ ପାଟ। ସକାଲ ପାଇଲେ ଭାଟିକେ ପିଇ ଯାସି ମଦ, ଆଇଲେ ଭାଙ୍ଗି ଦେସି ଖଟ ଫେର୍ ବନାସି। ହେଟା ହେ ମଦର ନିଶା ସୁରେ ଭାଙ୍ଗି ଦେସି ଗା। ନା ଗୋ, ମୋର୍ ମୁଂସ ଧର୍ମେ ରାନୀ ଭୋଗ କରିଛେ ମୁଇଁ। ହଁ। ନା ଗୋ ମା। ଏ ମକର, ହେ ଯେନ୍ ସ୍ୱାମୀକେ ମୁଇଁ ହାତ ଧରିକରି ବିହା ହେଇଛେ, ଦଶ ଦିଗପାଳଙ୍କୁ ସାକ୍ଷୀ ରଖିକରି ବିବାହ ବେଦୀ ସାମନାରେ ଯାହାର ହାତ ଧରିକରି ମୁଇଁ ବିହା ହେଇଛେ, ତାଙ୍କର ମନରେ ଦୁଃଖ ଦେଇକରି ମୁଇଁ ଏତେ ପାପ କାମ କାଁ ହେଲା ଯେ କରବି ଯେ ମତେ ନାହେଲା କାମ କରବା ଲାଗି କହି ଆସିଛ? ଦେଖ ଗୋ, ଆର୍ ମୋର୍ ଘଏତା ଘରେ ଶୁଇଛେ, ମୁଇଁ କେନ୍ତା ବେପାର ଆଇଛେ? ହେଇ ଖେଳ ଝି ଯିବୁ ରେ। ନା ଗୋ। ଏ ମକର। ହଁ? ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମକର, ଇ ସଂସାର ଯାହାର ପତି ନାଇଁ, ତାର ଗତି ନାଇଁ ଲୋ ମକର। ମୋର ସ୍ୱାମୀ ଥାଇ ଥାଇ କରି ମୁଇଁ କାଁ ହେଲେ ତାଙ୍କର ମନରେ ଏତେ ଦୁଃଖ ଦେମି? ଆର୍ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ପର ପ୍ରୀତି ବଢ଼େ ବିପତ୍ତି। ଆର୍ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପି। ଏ ମୋର୍ ଲମ୍ପଟିରେ, ଏ ମୋର୍ କପଟିରେ, ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ଲମ୍ପଟିରେ, ଏ ମୋର୍ କପଟିରେ, ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ହେନେ କିଏ ଛଡ଼ାବେ ରେ ମିଶ୍ରର କନିଆ? ଇନକେ ଆଜେ ଛଡ଼ାବେ। ଇନକେ ଲଡ଼ମା ବୋଇଲେ। ଏ ବିଟପି, ଆର୍ ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ପତି ସେବା କଲେ ସିନା ହେବୁ ବୈକୁଣ୍ଠ ପ୍ରାପ୍ତିରେ ବିଟପି। ଏ ମୋର୍ ଲମ୍ପଟିରେ, ଏ ମୋର୍ କପଟିରେ, ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ହେ ବହୁ। ହଁ। କିଏ ଲୋ, କାଁ ବୋଲୁଛେ ତମକେ? ବୋଲେ, ସେ ଗୋପପୁରର କାହ୍ନୁ ନାୟକ ମତେ ଯେନ୍ ମାଇଁ ବୋଲସନ୍, ତମକୁ ଯେନ୍ ମାଉସୀ ବୋଲସନ୍। ହଏ। ସେ ଯଶୋଦା ନାନୀର ପୁଅ ଯେ। ହଏ। ହଁ? ହଁ। ସେ ଶାନ୍ତେ ଥିଲେ। ହଏ, ତ ସେ ଭୁଟ ଭୁଟ ଚାଲୁଥିଲେ। ସେ ପିଲା ପରେ ମତେ ଭଲ ପାଉଛନ୍ ଯେ ଦେଖ ତ, ନାହଲା କଥା କହି ଯାଇଛେ ହେ ଭାଇ ଖାଇ ଗଣେଶ୍ୱରର କନିଆ ବାଙ୍ଗରି ବହୁ। ନା ରେ ଭାଇ ଖାଇ ବିଞ୍ଚନେ ଟଣେ ରାଡ଼ି, ଆମର ଘରକେ ଆସିକି ଆମକୁ ଭାଇ ଖାଇକେ ଦେମି ରେ, ଛାଡ଼। ଏ ବହୁ, ଘୁଚ ତ। ର, ମାର, ର, ର, ର। ଟିକେ ଅଟକି ଦେ, ଦମ ଧର। ଆଗୋ, ଇଟା ସେ କାଁ ଗୋ? ହଁ, ହଁ। ହେଁ? ଏବେ ବନେଇ ଦିସି ତ। ହଏ। ନାଇଁ, ଇ ମାଇଝି ଘର କରୁଥିବା, ହଏ। ହଁ। ନେ? ହଁ। ଜଣା ପଡଲା। କେତେ ଘର କରୁଛେ ତାର ହିସାବ ନାଇଁ। ଜଣା ପଡୁଛେ ନା ଗୋ। ହଁ। ବେଲେ କି ଦି ବେଲେ ରହୁଥିବା ଯେନ୍ ଖଟି। ହଏ, ହଏ। ମୁଇଁ 3 ଦିନ ରହେସି। ନା ରେ ମା। ହଁ? ଇ ପରେ ଦେଖୁଛୁ, ଇ ଗାଁ କେ ଚଲଉଛେ ଗୋ। ଏ ମକରାଜ। କାଇଁ? ନାଇଁ, ନାଇଁ। ଆମେ ନାଇଁ ଯାଉଁ। କହିମି ଆସ ରେ। ହଁ, କୁହ। କେତେ ଦିନ ଭାଇ? ଆରେ, ହେ କି କେତେ ଦିନ କାମ ମାନ୍ୟ କରସି? କାଁ ବଲସି? ମକରା ବଲସି। ମକରା ବଲସି। ମୁଡ଼ିଆ ନି ମାରୁ। ଏ ବହୁ ଦେଖୁଛ, ମତେ ମୁଡ଼ିଆ ମୁଡ଼େଇ କଲେ ନା ଭାଇ। କାଁ କରି ମାରବୁ ରେ? କାଁ କରି ମୁଡ଼ିଆ ମାରବୁ? ହଁ। ଘରର ମୁର୍ଧାନୀ ହେଇଛୁ କି ନି? ଘରେ ମୋର୍ ଘରେ ତା ସକାଲ ପାଇଲେ ମୁଡ଼ିଆ ମାରୁଛେ। ଡେଲି ମାରସି। ଡେଲି ଚାର ଥର, ପାଞ୍ଚ ଥର ମାରସି। ନା ଗୋ। ହଁ। ହଁ। ମୁଇଁ ଉଠ ବୋଲେ ଯେ ଉଠସି। ହଁ। ମୁଡ଼ିଆ ମାର। ମକର ବଇଛୁ ଭାଇ କେ ଚଲନ ବି ନାଇଁ। ଏ ମକର। ଏ ଦୁକୁନା ରାୟ ହବ ନା? କହେସେ ହେନ୍ତା। ମୁଇଁ ଉର୍ଗିଟା ହଉଛେ। ନା, ଏସବୁ ଚଲିବ ନାହିଁ। ଏସବୁ ଚଲିବ ନାହିଁ। କେନ୍ତା କଲା ଯେ? କେନ୍ତା କଲା? ଏନ୍ତା ମୁଡ଼ିଆ ମୋର୍ ଦରକାର ନାଇଁ। ଆମେ ହେନ୍ତାଟା ନାଇଁ। ନାଇଁ। ପୁରା ଲମ ଲମ ପଡ। ପେଟି ଲଗେଇକିରି ବୋଲୁଛି। ପେଟି ନାଇଁ ଗୋ, ଉବୁଡ଼ ହେଇ। ଉବୁଡ଼ ହେଇ। ହେ ବୋ, ଦେଖୁଛ ଲୋ, ମତେ କେନ୍ତା ହିସାବରେ। ହେ, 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 ମୁଡ଼ିଆଟେ ମାରି ନାଇଁ ଜାନଛ କାହା? ମୁଡ଼ିଆଟେ ମାରି ଦିଅ। କାହାଲେ ହେନ୍ତା ହଉଛ? ମତେ କେବେ ଶିଖେଇଛ? ମୁଡ଼ିଆଟେ ମାରି ଦିଅ। ଏ, ମୋର୍ ଭେତା ନି ଯା ଶିଖବୁ। ହଁ। ନା ଗୋ। ଆ। ଆ, ଶିଖାମି। ହଁ। ଇଏ ଭାଇ ଖାଇ। ଆ, ଏଛେନ୍ ବି ଶିଖାମି। ଏ ବକର। ଏ ଦୁଃଖ ମନା ନା ହେ ବୋଲୋ। ହେ, ସେନ୍ତା କେ ଯେନ୍ତା କେ ହେନ୍ତା। ପେଟି ଲାଗିକରି ହଉ ରେ ମା। ଆରେ ଛାଡ଼ ହେଲେ କାଁ ହେବା, ଶିଖେଇ ଦେମି କେଁ ମୁଇଁ? ମୁଇଁ ଶିଖାମି କେଁ? ଆ ଦେଖ, ମୋର୍ ଦେଖ। ଆଗ କେରେ ହୋ। ଇ ନି ଜାନୁଛେ, କେରେ ହୋ ରେ? ଇଟା ନି ଜାନୁଛେ ରେ। ନି ଜାନୁ। କାଁ ବୋଲି ଘରେ ରହବା ମା? ମାର, ଲମ ଲମ ମାର। ନୁହେଲେ ମୋର୍ ମନ ଶାନ୍ତି ନାଇଁ। ସତେ କା? ହଁ। ଏ, ମୁଇଁ ମୁଡ଼ିଆଟେ ମାରୁଛେଁ, ଦୁଃଖ ମନା ନାଇଁ ହେବା। ରହିଥା, କେନ୍ ଫାର୍ ଫାର୍ ପୁରୁଥିବା। ନାଇଁ, ନାଇଁ, ଅଛେ, ଅଛେ, ଅଛେ। ନାଇଁ, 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 ହେଇଛେ, ହେଇଛେ। ଠିକ୍ ଅଛେ। ହଁ, ଠିକ୍ ଅଛେ। ନାଇଁ, କାହିଁ ତ ହେନ୍ତା ଲଦ ଲାଦ ନି କରବା। ହଁ। ହଁ। ଏ, ଭଲେ ଥା, ତଲେ କିଛି ନି ହୁଏ। ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ଲାଖ ଲାଖ ଟଙ୍କା ଖର୍ଚ୍ଚା କରି ବିହା କରିଥିଲେ ଭାଇ ଖାଇ, ତାର୍ ଘଏତାକେ ଦେଲା ଖାଇ। କାଁ କରବୁ ରେ ମା, ତାର୍ ଦଦା ନାଇଁ ବଲ। ମତେ ଏନ୍ତା କେନ୍ତା କଥା କହିଥିଲ? ମୋରଟା ନେ। ହଁ। ମୁଁ ଅଲଗା ଟାନମି। ତମରଟା ମୁଇଁ କାଁ କରି ବ୍ୟବହାର କରିବି? ମାତା ଗୋ, ତୋର ଦୁକାନ ଅଛେ ବୋଲେ। ନେଇ କରି ଦେ। ହ୍ୟାଲୋ, ଏ ବିଟପି। ହଁ। ସ୍ୱାମୀ ବାଲା ଲୋକ୍ କେଡ଼େ ବଡ଼ ଲୋକଟେ। ସ୍ୱାମୀକେ ଚିହ୍ନି ପାରୁଛ, ମତେ ଏନ୍ତା କଥା ନା ହେଲା କାମ କରବା ଲାଗି କହେ ଆଇଛ। ହଁ, ନିଜର ଘଏତାକେ ନି ଚିହ୍ନୁ କେଁ? ଏ ମକର, ପତି ଦେବତାଙ୍କୁ ସଂସାରେ କାହାର ସହିତ ତୁଳନା କରସନ୍ ଜାନିଛ? ଆର୍ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ, ପତି ବ୍ରହ୍ମା ବିଷ୍ଣୁ ଶିବ ମା। ପତି ପାଦେ ଚାରି ଧାମ ଲୋ। ସ୍ୱାମୀ ସେବା ନାରୀ ଧର୍ମ ମା। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ି ନ ପଳାନ୍ତି। ପର ପ୍ରୀତି କଲେ ଦୂତୀରେ ଲକ୍ଷ୍ମୀ ଛାଡ଼ି ନ ପଳାନ୍ତି। ଏ ମକର, ଇ ସଂସାରେ ଯେନ୍ ନାରୀ ବି ନିଜର ସ୍ୱାମୀ ଥାଇ ଥାଇ କରି ଅନ୍ୟ ପୁରୁଷ ସହିତ ସମ୍ପର୍କ ରଖଲା, ନିଜର ସ୍ୱାମୀର ଆୟୁଷ ହାନି ହେସି। ତମେ କାଁ ହେଲେ ଯେ ନାଇଁ ବୁଝୁଛ? ନିଜର ମୁନୁଷର ଆୟୁଷ ହାନି ହେସି। ହଁ। ପଇସା କମାନି ହେସି। ହେଟା ପଇସା କମାନି ହେସି। ଭାଇ, ଖାଇ। ତୁଇ ହେନ୍ତାଟା। ପଇସା କମାନି ହେସି, ପଇସା କେନ୍ଥି ରହେଲା? ପହେଲା ପଇସା ରହେଲା ମଦ, ଦୁଇ ନମ୍ବର ହେଲା, ତାର ପଛେ ହରେ ମଦ ପାଉ ହେଲା 40 ଟଙ୍କା, କୁକୁଡ଼ା କେଜି ହେଲା 200, 2201 ଟଙ୍କା କେଜି ଛେ। ନା ଗୋ, ହେଁ। ଆର୍ ପର ପିତି କଲେ ଦୁତିରେ ଲକ୍ଷ୍ମୀ ଛାଡ଼ି ନ ପଳାନ୍ତି। ଏ ମୋର୍ ଲମ୍ପଟିରେ, ଏ ମୋର୍ କପଟିରେ, ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ହ୍ୟାଲୋ ବିଟପି, ଏନ୍ତା କଥା ଭଲ୍ ନାଇଁ ସେ ଲୋ। ଲକ୍ଷ୍ମୀ ସ୍ୱରୂପିଣୀ ବାଳା ଲୋ। ନାରୀ ସାକ୍ଷାତେ କମଳା ମା। ଶକ୍ତି ରୂପା ସରସ୍ୱତୀ ଲୋ। ସ୍ନେହ ପ୍ରେମ ପୁଣି ଭକ୍ତି ମା। ପର ପ୍ରୀତି କଲେ ଦୁତିରେ ପଡ଼ଇ ମହାବିପତ୍ତି। କଲେ ଦୁତିରେ ପଡ଼ଇ ମହାବିପତ୍ତି। ଏ ମୋର୍ ଲମ୍ପଟିରେ, ଏ ମୋର୍ କପଟିରେ, ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ବିଟପିରେ, ପର ପ୍ରୀତି ବଢ଼େ ବିପତ୍ତି। ମୁଇଁ ବାବା ହେଲିନ, ମତେ ନି ଦେ। ବାବା ହେଲିନ। ଗୁଟେ ଫାଲେ ଦେଲୁ ଆର୍ ଗୁଟେ ଫାଲ ରହେଲା ଯେ। ରହ, ଇ ଫାଲ ଉଲ୍ଟିସି, ଉଲ୍ଟିସି। ରହ ତ। ଆର୍ କେବେ ହେନ୍ତା ନାହେଲା କାମ କରବା ଲାଗି ମତେ କହି ଆଇବୁ କାରେ ଭାଇ ଖାଇ? କେତେ କହିଥିବି, ପଇସା କହିଲେ ଛାଡ଼ମି ନା ଗୋ। ଏ ମା, ଇଟା ତମର ବେପାର, ଇଟା ଛାଡ଼ମି। ତମର ପିନ୍ଧା ପଟା ସକଲ। ହଁ, କାଁ ହେଲା? ମୁଇଁ ତତେ ସକଲେ କଲି ଭାଇ। କାଁ ବୋଲୁଛୁ? ଯିମା ଚାଲ୍। ଚାଲ୍। ଚାଲ୍, ତୁଇ ଆଗେ ଚାଲ୍। କିଏ? ତୁଇ ରହେବୁ। ମୁଇଁ ରହେସି। ତୁଇ ରହ, ତୁଇ ଗୁରା ପାଏବୁ, ମୁଇଁ ଯାଏସି ନ, ମୋଟା ହେଲା ନ। ହଁ। ହଁ, ତୁଇ ନେବୁ ଆର୍ ଯିବୁ ସବୁ। ହଁ, ସବୁ ବହିଦେବି। ହେତା ଲାଗି ଆନି, ନୁହେଲେ ମୁଇଁ ନାଇଁ ଆଇଥିତି। ଆରେ ଏ ବିଟପି, ଇନେ ଯେନ୍ ଆମର ଶହ ଶହ ମା ବହେନ ମାନେ ବସିଛନ୍, ଇ ମା ମାନକୁ କାଁ ଶିକ୍ଷା ପଦେ ଦେଇ ପାରଲ କହ ତ? କାଣା ଶିକ୍ଷା ଦେଲ କହ ତ? ଇ ମା ମାନେ ଯେନ୍ ଶହ ଶହ ମା ବହେନ ମାନେ ବସିଛନ୍, ଇ ମୋର ମା ମାନକୁ, ମୋର ବହେନ ମାନକୁ କାଣା ନାରୀ ଶିକ୍ଷା ପଦେ ଦେଇ ପାରଲ କହ ତ? ମୋର ଏନ୍ତା କଭାର କର ଯେ 2200 ଏତେ ଲେଖାନ୍ କେଚବ ବୋଲୁଛେ। ନା ଗୋ, 200 ଟଙ୍କାରେ ସକାଲୁ ବେଲ୍ ବୁଡ଼ା ତକ୍ ଖରା ଖାଅନି ବୋଲୁଛେ। ମୋର ଏନ୍ତା ବେପାର କର, ପଇସାରେ ପଇସା। କାଁ ବେଲୁ? ରହ ତ, ଆରେ ପଲାପା ରୁଇ ଯାଏ ତ, ଲଟା ବାଛି ଯାଏ ତ, ମୁରିଆ ମଜୁରୀ କରତ ହେଲେ, ଏନ୍ତା କାମ ନାଇଁ କରତ ରେ ଭାଇ ଖାଇ। ମତେ ପଲ୍ହା ରୁଇ ନାଇଁ କରନ୍। ଯେନ୍ ଗାଁର୍ ସେ ପଲ୍ହା ରୁଇ କରବା, ପେଡ଼ା ରୁଙ୍ଗା ଜାକି ଦେସି ହଁ ଦେ। ଜଲଦି ସରବା, କାଁ ବେଲୁ? ମୁଇଁ ହେନ୍ତା କରସି। ସେ ଡଲାରେ ଧରସି ଆର୍ ଜାକି ଦେସି ଆର୍ ମାରି ଦେସି। କାଁ ବଇଲ? ଜଲଦି ସରବା ନା? ବିଟପି ବହୁତ ବୁଦ୍ଧି ଶିଖିଛି ରେ। ହେନ୍ତା କଥା ଭଲ୍ ନାଇଁ ସେ ଲୋ ମକର। ଆରେ ମା ଗୋ ମାଉସୀ ମାନେ ଗୋ। କହୁଛେଁ ମୁଇଁ କାନେ କାନେ ମା। ପର ପିତି ନୁହେଁ ଭଲ ଗୋ। ମୋର ମା ମାନେ। ସମ୍ଭାଳ ଗୃହର ଜଞ୍ଜାଳ ମା। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ମୂର୍ଖ ସନାତନ ତୁମର ମା ପାଦେ କରୁଛେ ବିନତି। ଏ ମୋର୍ ବିଟପି ରେ, ଏ ମୋର୍ କପଟି ରେ, ଏ ମୋର୍ ଲମ୍ପଟି ରେ, ପର ପ୍ରୀତି ବଢ଼େ ବିପତ୍ତି। ଏ ମୋର୍ ବିଟପି ରେ, ପର ପ୍ରୀତି ବଢ଼େ ବିପତ୍ତି। ଭାଇ ଖାଇ ଗଟକୁ ବି ଯଦି ଆର୍ ଟିକେ ଡେଙ୍ଗା ଉଚା ପରା ହେଇଥିତେ ରେ ଭାଇ ଖାଇ, କେତେ କାରବାର ନାଇଁ ଉଠାତୁ। ଭାଇ ଖାଇ ବାଙ୍ଗରି ବହୁ ଗଟକୁ ବି ମୋର୍ କାଣେ ମୋର୍ ଟେପେ। ମତେ ଫୁକି ମାରି ତ ବାଛି ବାଛି ଟକର ଲାଗଲା ରେ। ହଁ ତ, ପାସଟା ପାସେ କି ନି? କେତେ କିଲୋମିଟର ହେବା ଯେ? 3 କିଲୋମିଟର କି 4 କିଲୋମିଟର ହେବା? ଆମର ଜହ ଦରକାର ନି, ଆର୍ ପାସେ ହେଲେ ଆର୍ ବଢ଼ିଆ। କାଁ ବଏଲୁ? ମୋର୍ ମୁନୁଷ ନୁଲା ନୁଲା ଡେଙ୍ଗିଟା ମାନେ ଆଁଖି ନାଇଁ ରୁଚେ ତାର୍। କେନ ଅଛେ ପୁଟକି ସବ୍ ବତେଇ ଦେଲେ, ଟକଲା କେ ଯାଅ ବଏଲେ। ହଁ। ହେନକେ ପଲେଇ ଗଲେ ନା ଆମର ଘରକେ ଠକ ନା ପହଞ୍ଚି ପଲେ। ବୁଝିଲେ? ମୁଇଁ ଶୁଇଥାଏଁ। ଆରେ ଭାଇ ଖାଇ ପଣ୍ଡିତା। ଏ ଭାଇ ଖାଇ ମିଶ୍ରର କନିଆ ମିଶ୍ରେନ। ଏ ଭାଇ ଖାଇ ପଣ୍ଡାର କନିଆ ପଣ୍ଡିତେ। ଏ ମିଶ୍ରର କନିଆ, ଏ ମନୋଜର କନିଆ, ଏ ଖେକାରର କନିଆ, ଏ ଲୋହାର କନିଆ, ଏ ଚେତନର କନିଆ। ନାହଲା କଥା କହି ଆଇଛି ରେ ଭାଇ ଖାଇ। ତମେ ଇ କଥା ନାଇଁ କହ ମକର, ତମେ ଫିରି ଜଣ ଲୁକେ ଜାନଲେ ମତେ କାଁ ବଲବେ? ମାମୁ, ନାଇଁ ବୋଇଲେ ଟଙ୍କା 500 ଦେମି, ଯୋ ପଲେଇ ଆମ। ଖାଲି ଦେଖବ ପଲେଇ ଆବ, ମୋର ମକର ଜୁଆ ଟିକେ। ହେ, ନାଇଁ ଜାନ ମୁଇଁ। ଏ ପଇସା ଫିରା। କାଁ ପଇସା? ଇହାଦେ 500 ଦେନି, ଫିରା। କାହାକେ ପଇସା ଦେଲ? ଦେଇଛେ। କାହାକେ, ମତେ ପଇସା ଦେଲ? ହଁ। ତମେ ଯ ମକର, ଲୁକେ ଜାନଲେ ମତେ କାଁ ବଲବେ, ତମେ ଫିରି ଜନ। ଯିମା ନ ଯଉଁ ଗୋ, କାଁ କରବୁ ଆରୁ? ନି ବୋଇଲେ, ପଛେ ପସ୍ତାବୁ, ହେ ରଙ୍ଗେ ଅଛୁ ଭାଇ କେ, ମୁଇଁ ଦୁଇଟାର ମା କେନ୍ତା ପିଙ୍ଗଲ ଏନ୍ତା ହେଇଛେଁ ଦେଖ। ଯ, ଯ। ସେ ପିଲା ଯଦି ସତେ କହିଛନ୍ ବେଲେ, ହଁ। ତାହେଲେ ଯ ସେନ ସେ ବାବୁ ଘରକୁ କହିବ ଯେ, ଏ ବାବୁ ଘରେ ଆମର ଘର ଆଡୁ ଘା ବୁଲି ବୁଲା କରି ଯିବେ, ଯ କହିଦେବ। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ମୋ ବଲା ସଜନୀ ମାନିଲ ନେଇ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର, ଏ ମା ଶୁଣି ରାଧିକା ନ ଦେଲେ ଉତ୍ତର, ଆର୍ ଗଲା ବାଟେ ତତେ ମାରୁ ଟେକର ଲୋ।